ଚାଲୁନ୍, ଆଜି ବନାମା ଗୁଟେ ହେଲ୍ଦି ନାସ୍ତା, ଗଜା ମୁଗ ଆଉ ଗଜା ଚନାର। ଏଟାକେ କିନି ଗୁଟେ ସିଟି ମରେଇ ନେବେ କୁକରରେ। ତାପରେ ଗୁଟେ ମସଲା ରେଡି କର୍ମା। ପିଆଜ, ଲେସୁନ୍, ଜିରା, ଧନିଆ ପାଉଡର, ଶୁଖା ମିର୍ଚା ଆଉ ଟିକେ ଅଦା ନେଇକରି କିନି ଏନେ ପାନି ଟିକେ ଦେଇକରି ବାଟି ନେବେ ଭଲସେ। ତାରପରେ କଢ଼େଇ ବସେଇ କରି କଢ଼େଇ ଗରମ ହେଲେ କିନି ତେଲ୍ ଦେଇକରି ଜିରା, ସୋର୍ଷ ଫୁଟେଇ ନେମା। ତାପରେ ଯେନ୍ ମସଲା ବାଟି କରି ରଖିଥିମା ସେଟା ଦେଇନେମା ଆଉ ମସଲାରେ କିନି କଶ୍ମୀରୀ ଲାଲ ଆଉ ହଲ୍ଦି ପାଉଡର ଦେଇକରି ଏଟାକେ ଟିକେ ଭଲସେ ଭାଜି ନେମା। ଭଜା ଟିକେ ହେଇଗଲେ କିନି ତାପରେ ଏନ ଟମାଟୋ ଗୁଟେ ଲଗେଇଦେମା। ଟମାଟୋ ସଫ୍ଟ ହେବାର୍ ଲାଗି ଏନେ ନୁନ୍ ଦେଇଦେମା। ନୁନ୍ଟା କିନି ସିଝାଲା ବେଲେ ବି ଦିଆ ହେଇଛେ ଗଜା ମୁଗ୍ ନ, ତ ଧ୍ୟାନ ସେ ଦେବେ। ଆଉ ନୁନ୍ ଦେଇକରି ଭଲସେ ମସଲାକେ ଭାଜିଦେମା ଆଉ ସେ ସିଝା ହେଲାଟାକେ ଇନ ଦେଇନେମା ଆଉ ଭଲସେ ମିଶେଇ ନେମା। ତାରପରେ ଇନ କଞ୍ଚା ମିର୍ଚା ଆଉ ଧନିଆ ପତର୍ ଟିକେ କାଟି କରି ଦେଇନେମା ଆଉ ତାପରେ ଗରମ ପାନି ଟିକେ ଦେଇଦେମା। ଏଟା ତାପରେ ରେଡି ହେଇଯିବା। ତାପରେ ଏଟା ପ୍ଲେଟ୍ରେ ସର୍ଭ କରି କରି ଏନେ ଚାଟ୍ ମସଲା ନହେଲେ ଗରମ ମସଲା ଟିକେ ଦେଇଦେବେ, ବହୁତ ଟେଷ୍ଟି ଲାଗ୍ସି। Thank you for watching.